ଆପଣମାନେ ଦେଖିପାରୁଥିବେ। ଦେଖିପାରୁଥିବେ କାଣା ଚିକେନ। ହ୍ୟାଲୋ ସାଙ୍ଗମାନେ, ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଜି ମୁଇଁ ନିଆ ଭ୍ଲଗ୍ ଗୋଟେ ନେଇକିରି ଆସୁଛେଁ ଆପଣମାନଙ୍କର ଲାଗି ଖାସ୍। ଆଜି ଆମେ ଯିମୁ ଆମପାଣି ଦଶରା ଦେଖି। ତ ଆମପାଣି ଦଶରା ଦେଖି ଯାଉଛୁଁ ଆମେ। ଫାଇନାଲି ଗାଇସ୍, ଆମେ ପହଞ୍ଚି ଗଲୁ ଆମପାଣି। ଆମପାଣି ଏବେ ବୁଢ଼ା ରଜା ଦଶରା ଷ୍ଟାର୍ଟ କର୍ମା। ତ ଆମେ ଏବେ ପହଞ୍ଚିଛୁ ଆମପାଣି ନେ, ବସିଛୁଁ। ଆଉ ଏବେ ଯିମୁ। ତ ଚାଲନ୍ ଷ୍ଟାର୍ଟ କର୍ମା ଆମପାଣି ମନ୍ଦିର ଆଡ଼େ ଯିବା ଲାଗି। ତ ଗାଇସ୍, ଆମେ ଦେଖିପାରୁଥିବେ ଆପଣମାନେ, ଆମେ ଯାଉଛୁ ଏବେ ମନ୍ଦିର ଆଡ଼କେ। ତ ଚାଲନ୍ ସେ ମନ୍ଦିରର ଭିଉ ଆପଣମାନକେ ଦେଖାମି, ବୁଢ଼ା ରଜା ମନ୍ଦିର। ତ ଚାଲନ୍। ତ ଫାଇନାଲି ସାଙ୍ଗମାନେ, ଆମେ ଦୀପ ଦୁକାନେ ଦୀପ ଘିନୁଛୁ, ଦେଖିପାରୁଥିବ। ଏଟା ହେଲା ଦୀପ ଦୁକାନ। ତ ଗାଇସ୍, ଆମେ ମନ୍ଦିର ପାଖରେ ପହଞ୍ଚି ଗଲୁ, ଆପଣମାନେ ଦେଖିପାରୁଥିବେ। ତ ଚାଲନ୍ ଦେଖାମୁ ଆଉ ଭିତର ଆଡ଼ର ଭିଉ। ତ ଗାଇସ୍, ଆପଣମାନେ ଦେଖିପାରୁଥିବେ କେନ୍ତା ଭିଡ଼ ଅଛନ୍ ଭିତର ଆଡ଼େ। ତ 20ଟା 15ଟା ହେନ୍ତା ଛାଡୁଛନ୍। ତ ଚାଲନ୍ ଦେଖମା ଆଉ ଆଗକେ। ତ ଆପଣମାନେ ଦେଖିପାରୁଥିବେ କେନ୍ତା ଲାଇଟ୍ ଆସୁଛେ ଭିତର ଆଡ଼କେ, ମାନେ ଭଗବାନଟା ଆସୁଛନ୍, ଯେନ୍ଟା ଦେବୀ ଦେବତା ବୋଲସନ୍, ସେଟା ବୁଢ଼ା ରଜା ମନ୍ଦିରକେ ଯାଉଛନ୍ ଇଟା। ତ ଚାଲନ୍ ସେ ଜିନିଷଟା ଆପଣମାନକେ ଦେଖାସି ମୁଇଁ। ଫାଇନାଲି ସାଙ୍ଗମାନେ, ଆମେ ଫଲ୍ ଦୁକାନେ ପହଞ୍ଚି ଗଲା। ଦେଖି ପାରୁଥିବେ ଫଲ୍ ଦୁକାନ। ଏବେ ଯିମୁ ଆମେ ମିଠା ଦୁକାନ ପଞ୍ଚାଡ଼େ। ତ ଚାଲ। ଦେଖିପାରୁଥିବେ ଆପଣମାନେ, ଆମପାଣି ବୁଢ଼ା ରଜା ଦଶହରାରେ କେନ୍ତା ମିଠା ମାନେ ଲାଲ ପୁରା ଟପକି ଯାଉଛେ। ବେଲୁନ ଦୁକାନେ ଆମେ ପହଞ୍ଚି ସାରିଲୁ। କେନ୍ତା କେନ୍ତା ବେଲୁନ ରଖା ହେଇଛେ। କିଣମା ଆଉ ବେଲୁନ ଖେଲି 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 ଯିମା। ହାୟ ତୋର ମୁଲକି ହସି। ମାର୍ ଡାଲା, ମାର୍ ଡାଲା, ମାର୍ ଡାଲା, ମାର୍ ଡାଲା, ମାର୍ ଡାଲା। ଫାଇନାଲି ଗାଇଜ୍, ଆମେ ପହଞ୍ଚି ଗଲୁ ଆମର ରେଟି ଗୋଦାମରେ। ଆପଣମାନେ ଦେଖିପାରୁଥିବେ କେନ୍ତା ଖେଲୁଛନ୍ ପିଲାମାନେ, ଆଉ ଏନେ ଲୋକ୍ କେନ୍ତା ଭିଡ଼ ଅଛନ୍। ଇଆଡ଼େ ବି ଦେଖିପାରୁଥିବେ ଖେଲବାଟା, ଆଉ ସବୁ ଛୋଟ ଛୋଟ ଛୁଆମାନେ ଖେଲୁଛନ୍, ଆଉ ବହୁତ ବଢ଼ିଆ ଲାଗୁଛେ ସେମାନକେ, ଆମକେ ବି ଭଲ୍ ଲାଗୁଛେ, ଯେହେତୁ ଆମେ ବି ଛୋଟ ବେଲେ ଏନ୍ତା ଖେଲିଥିଲୁ, ତ କେତେ ମଜା ଲାଗୁଥିବା। ଫେର୍ ଆଉ ବଜାରଟା କେନ୍ତା ବସିଛେ ଆମର୍ ବୁଢ଼ା ରଜା ଦଶହରାରେ ଦେଖନ୍। ବଜାର ମାନେ ଆପଣମାନେ ଦେଖିପାରୁଥିବେ, ଚୁଡ଼ି, ମାଲି, ଶଙ୍ଖା, ସିନ୍ଦୁର ସବେ। ଦଶହରା ନେ ପୁରା ବୁଟ, ପ୍ୟାଣ୍ଟ, ସାର୍ଟ ସବୁ ପଲେଇ ଆସିଛେ, ଚପଲ ଫପଲ, ବୁଟ। ଇଆଡ଼େ ଗଲା କାର, ବୁଟ, ଚପଲ, ରୁମାଲ, ସବୁ, ସବୁ, ସବୁ ଆସିଛେ, ବଲ୍ ଫଲ୍ ସବୁ। ଦେଖିପାରୁଥିବେ, ଏଇଟା ଆମର କ୍ଲାସମେଟ୍ ମାନେ ଆଉ ଦଶହରା ଦେଖି ଆସନ୍ ସେମାନେ ବି, ଆଉ ଆମେ ବି ତାଙ୍କର ସାଙ୍ଗେ ଟିକେ ଏନ୍ଜୟ କର୍ମା। ତ ଚାଲନ୍, ଏନ୍ଜୟ କରିବା। ତ ଆମର ଭାଇମାନେ ଦେଖିପାରୁଥିବେ, ଚାଟ୍ ଆଉ ଗୁପଚୁପ୍ ଖାଇମୁ ବୋଲଛନ୍। ତ ଚାଲ, ଚାଟ୍ ଆର୍ ଗୁପଚୁପ୍ରେ ମଜା ନେମା, ଆପଣମାନେ ଦେଖେଇକରି, ଦେଖେଇ ଦେଖେଇ ଆପଣମାନେ ଖାଇମା। ତ ଚାଲନ୍, ଚାଟ୍ ଆର୍ ଗୁପଚୁପ୍ ମଜା ନଉଛୁ। ଏଇଟା ହଉଛେ ଚାଟ୍, ଆଉ ଇଆଡ଼େ ଅଛେ ଚୁପଚୁପ୍। ଖାଇଦେଲେ ବେଶୀ ବଢ଼ିଆ ଲାଗ୍ସି ଚୁପଚୁପ୍ ଆର୍ ଚାଟ୍। ଚାଲ, ନିନେ କାଣା ଖେଲ୍ ଗୋଟେ ଚାଲିଛେ, ଆମେ ବି ନାଇଁ ଜାନୁ, ଆପଣମାନକେ ଦେଖାସି। କାଣା କରବାଟା କି ତୀର୍ ସେ ଘୁଷବାଟା କି ସର୍ ସେ ମାରବାଟା କାଣା, ମୁଇଁ ତ ନାଇଁ ଜାନେ। ତ ଚାଲନ୍, ଆପଣମାନକେ ଦେଖାସି ଖେଲଟା। ମନୋରଞ୍ଜନ ଖେଲ ଲେଖା ହେଇଛେ, ମୁଇଁ ବି ନାଇଁ ଜାନେ କାଣା ଯେ। ଦେଖନ୍, ଟିକେ ଭକ୍ ଭକ୍ ମାରୁଛନ୍ ଆର୍ ଭକ୍ ଭକ୍ ନିସ୍କେ ଦଉଛନ୍ ଆର୍ ପଇସା ମାନେ ପାଇ ଯାଉଛନ୍। କେନ୍ତା କେନ୍ତା କରସନ୍ ଯେ। ଆର୍ ଦେଖିପାରୁଥିବେ, ଯେନ୍ ନମ୍ବର ନେ ଅଛେ, ସେ ନମ୍ବର ନେ ବାଜଲେ ନିଜେ ଯଦି ବାଜଥିବ ବୋଲେ ପଇସା ମିଲୁଛେ। ବହୁତ ବଢ଼ିଆ ଖେଲ୍ ଏ। ଆପଣମାନେ ବି ଆସବେ କେବେ ଖେଲବା ଲାଗି ହେଲେ। ଆରୁ ଆପଣମାନେ ଦେଖିପାରୁଥିବେ କେନ୍ତା ବେଲୁନକେ ସଜା ହେଇଛେ ଉପରେ ଆଉ ଗୁଟେକେ ଛଡ଼ା ହେଇଛେ ଉପରେ। ଏଟା ବେଲୁନ ଦୋକାନ। ଚାଲନ୍ ତ ସାଙ୍ଗମାନେ, ଏଇନେ ଆର୍ ଗୋଟେ ଖେଲ୍ ଚାଲିଛେ, ଆପଣମାନକେ ଦେଖାସି, ଆଉ ଦେଖିପାରୁଥିବେ। ତ ଖେଲଟା ଦେଖୁଛନ୍, କେନ୍ତା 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 ଅଛେ। ଆସ ଦାଦା, ଆସ। ଆଉ ବହୁତ ବଢ଼ିଆ, ମୁଇଁ ଗୋଟେ ଫିକୁଛେ। ଆଉ 10 ଟଙ୍କା ଦିଅ। ନାଇଁ ବାଜି ପାରଲା। ତ ଇ ଜାଗାନେ ଆପଣମାନେ ଦେଖିପାରୁଥିବେ କେନ୍ତା ସୁନ୍ଦର ସୁନ୍ଦର ସୁନା ରୂପା ମାନେ ବସେଇଛନ୍। ଆଉ ଇ ଜାଗାନେ ଦେଖିବେ, ଇଟା ସୁନ୍ଦର ସୁନ୍ଦର ଘଡ଼ି, ପୁରା ହାତକେ ପୁରା ଫିଟ୍ ହେଇଯିବା, ବଢ଼ିଆ ଦିଶୁଛେ ଘଡ଼ି ମାନେ। ମୁଇଁ ତ ପିନ୍ଧିଛେଁ ନା ଆଗରୁ, ନାଇଁ ପିନ୍ଧେନ, ଥାଉ। ତ ଏବେ ଯାଉଛୁ ଆମେ ଭାଇମାନ ସାଙ୍ଗେ ଚିକେନ ପକୋଡ଼ା ଖାଇ। ତ ଚାଲ, ଆମ ଭାଇମାନ ସାଙ୍ଗେ ଇଆଡ଼େ ଅଛି ଚିକେନ ପକୋଡ଼ା, ଖାଇଯିମା। କେତେ ହେଲା, କେତେ ହେଲା? ଦେଖୁଛନ୍ ଭାଇମାନ ସାଙ୍ଗେ କେନ୍ତା ଗପ୍ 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 ପକୋଡ଼ା ମାରୁଛନ୍। ଆଉ ଏଇଟା ଦେଖିପାରୁଥିବେ କାଣା ଚିକେନ। ଖାଇସାରିଲେ ଆପଣମାନଙ୍କର। ତ ସାଙ୍ଗମାନେ, ଇ ଜାଗାନେ ରାତିକେ ପ୍ରୋଗ୍ରାମ ହେବା, ଯାହା ମେଲୋଡି ଫେଲୋଡି ଜାଣା ହେବା, ସବୁ ଇନ ରେଡି କରାହେଇଛେ। ଆଉ ରାତିନ ଇନ ଘୁମରା କମ୍ପିଟିସନ ହେବା, ଆଉ ସବୁ ଇନ ଦେଖିବେ। ତ ଚାଲନ୍ ରାତିକେ ଇନୁ ଆମର ବ୍ଲଗଟା ଏଣ୍ଡ କରୁଛୁ। କାଏଁ ଲାଗି ବୋଲେ ଅନ୍ଧାର ହେଇ ଆସଲା ନା, ଆପଣମାନେ ତ ଦେଖିପାରୁଥିବେ କେନ୍ତା ଲୋକ୍ ପୁରା ଖଚା ଖଚ ଭିଡ଼ ଥିଲେ। ତ ଇନୁ ଆମର ବ୍ଲଗଟା ଏଣ୍ଡ କର୍ମା। ଏଣ୍ଡ କର୍ମା ଗଲେ ମୁଇଁ ଗୋଟେ କଥା କହିଦେଉଛେ ଆପଣମାନକେ। ତ ଆମପାଣିଟା ଦଶହରା ଯେନ୍ ବୁଢ଼ା ରଜା ଦଶହରା କେନେ ହେଇଥିଲା, କାଣା ଆପଣମାନେ ଜାନିଛନ୍ ବୋଲେ ଠିକ୍ କଥା, ନାଇଁ ଜାନି ବୋଲେ ମୁଇଁ କହିଦେଉଛେ ଆପଣମାନକେ। କଳାହାଣ୍ଡି ଜିଲ୍ଲାନେ ଆମପାଣି ଅଛେ, ଯେନ୍ଟାକି ଆମପାଣି ନାଇଁ ଗଲେ ନବରଙ୍ଗପୁର ଜିଲ୍ଲାକେ ନାଇଁ ଯାଇପାରେ, ସେନ୍ତା ବାଟେ ଅଛେ। କେବେ ଆସଲେ ବୁଲି କରି ଯିବେ, ନାଇଁ ଦଶହରା ଦେଖି ଆର ବର୍ଷ ବି ଆସନ୍। ବହୁତ ବଢ଼ିଆ ଲାଗଲା, ବହୁତ ବଢ଼ିଆ ଲାଗଲା ଆପଣମାନକେ। ଆଉ ମୁଇଁ ତ ଏତ୍କି କହେମି ଯେ ଆପଣମାନେ ଆପଣମାନେ କେନ୍ତା ଲାଗଲା ମୁଇଁ କହି ନାଇଁ ପାରେ, ବାକି ମତେ ତ ବହୁତ ଭଲ୍ ଲାଗଲା। ଆଉ କାଣା କହେମି ଆପଣମାନକେ, ଆର୍ ଦେଖା ହେମା ଅଗଲେ ନେକ୍ସଟ ଭ୍ଲଗ୍ ପେ। Bye bye.